ଜୁହାର। ଦିନଟା ଥିଲା ବୁଧବାର, ଆଉ ଦେଖୁନ୍ ଟାଇମ୍ ହେଇଗଲାନ ପୁରା 12:45। ତ ଏବେ ଜଷ୍ଟ ମୁଇଁ ଭ୍ଲଗ୍ଟା ଷ୍ଟାର୍ଟ କରୁଛେଁ। ଆଉ ଦେଖୁନ୍, ଲିପି ଆଉ ତାର୍ ବାବା ଖାଇ ବସିଛନ୍। ତ ଆଜି କାଣା କାଣା ହେଇଛେ ଦେଖୁନ୍, ଆଉ ସେଟା ବି ବନେଇଛନ୍ ବାପା। ତ ଏଇଟା ହେଇଗଲା ଦହି ବାଇଗନ୍, ବହୁତ ହି ଟେଷ୍ଟି ହେଇଥିଲା, ପୁରା ୟୁନିକ୍ ରେସିପିଟିଏ। ଆଉ ତାର୍ ସାଙ୍ଗେ ହେଇଥିଲା ଡାଲି, ଆଉ ଗୁଟେ ନୂଆ ଜିନିଷଟେ ବନେଇଥିଲି, କୁନ୍ଦ୍ରୁ ଆଉ ଆଲୁର ଗୁଟେ ମସାଲାଟେ, ଯେନ୍ଟାକି ମୁଇଁ କେବେ ବି ନାଇଁ ଖାଇ, ତ ଏଇଟା ଫାର୍ଷ୍ଟ ଟାଇମ୍ ଖାଇଲି, ବହୁତ ଟେଷ୍ଟି ଥିଲା। ଆଉ ତାର୍ ସାଙ୍ଗେ ହେଇଥିଲା ମୁନଗା ଶାଗ୍, ଅଣ୍ଡା ଅମଲେଟ୍ ଗରମ ଗରମ ମୁଇଁ ବନାଲି ଆଉ ସମସ୍ତଙ୍କେ ସର୍ଭ କଲି। ଆଉ ଇଆଡ଼େ ଦେଖୁନ୍, ଆଜି ଯେହେତୁ ଏକାଦଶୀ ଥିଲା, ମତେ ଆଗନୁ ଜଣା ନାଇଁ ଥାଇ, ଏବେ ଜଷ୍ଟ ମୁଇଁ ଜାନଲି, ତ ମୋର୍ ଲାଗି ଆଲୁ ଭଜା ଭାଜୁଛେଁ। ତ ଏଥିରେ ହିଁ ମୁଇଁ ଖାଇଲି, ମାନେ ସାଦା ଆଜି ଖାଇଲି। ଲଞ୍ଚ କଲା ପରେ ଥଣ୍ଡା ଥଣ୍ଡା ଟିକେ ଚୁସ୍କି ଖାଇଲି। ଆଉ ଇଆଡ଼େ ଦେଖୁନ୍ ପତିଦେବ କାଣା କହୁଛନ୍। ଫ୍ରେଣ୍ଡସ୍, ଦେଖୁନ୍, ଏନ୍ତେ କିଏ କରସି? ଏକଲା ମଲ୍ ନୁ ଯାଇକିନା ବୁଲିକିନା ଆଇଛନ୍ ଆଉ ଫ୍ରୁଟ୍ସ ଆଇଛନ୍। ଏଇଟା କାଣା ଆଇଛନ୍? ଏଇଟା କାଁ କରବ? ପୁଛି ହେବ? ହାତ ପୁଛବ? ଆଉ ଏଇଟା କାଣା ଆଇଛ? ସୁନ୍ଦରୀ। ହେଁ? ଦେଖୁନ୍ କେତେ ସୁନ୍ଦରୀ ମାନେ ଆଇଛ ଯେ। ଯାଅ, ଭଲେ ଆମେ ଚଲବା, ଅଲଗା କିଛି ନୁହେଁ। କାଁ କହିଲ? ସୁନ୍ଦରୀ କନିଆ ଗୁଟେ ଆନବାର ପ୍ଲାନ୍ ଅଛେ। ଓକେ, ଓକେ, ଯାଅ, ଯାଇପାର। Get out from my room. Okay? Understood? Better understood. ପତିଦେବ ଯେନ୍ ଆଇନଥିଲେ ସୁନ୍ଦରୀ ମାନକେ, ସେଟା କିଚେନ୍‌କେ ମୁଇଁ ଆନି ଆସଲିନ। ଆଉ ତାପରେ ଯେନ୍ଟା ଖାଇବାର କଥା ତ ବାହାର କରିଦେମି, ଆଉ ବାକି ଫ୍ରିଜରେ ମୁଇଁ ରଖିଦେମି। ତ ସୁନ୍ଦରୀ ବେଲେ ହଉଛେ ଏଇଟା ଆମର ଗୁଟେ ଭେରାଇଟିସ୍, ଯେନ୍ଟା କି ସୁନ୍ଦରୀ ଆମ୍ କୁହାହେସି। ତାପରେ ତାଙ୍କର୍ ଲାଗି ସ୍ପେସିଆଲ୍ ଦେଖୁନ୍ କାଣା ବନେଇଦେଲି ଯେ ଡିନର, ପନିର ଟିକ୍କା, ତାର୍ ସାଙ୍ଗେ ଗୁଟେ ମିଠାଟେ, ଆମ୍ ଆଉ ଚଟନି। Thank you. ଟେଷ୍ଟ କର ବତ। This is without oil. Yeah. Marvelous.